ଏକାଦଶ ମୁଣ୍ଡ, 22 ନୟନ। 18ଟି ଜିଭ୍ୟା। ଛଅ ଗୋଟି କର୍ଣ୍ଣ। ମାନେ କାହାରି କଥାବାର୍ତ୍ତା ଇଟା କେନ ତୁମେ କାହାକେ ଠକି ଆଇଛ ଗୋ ବାବୁ? ସେନ୍ତା ଜାଗାକେ ତ ଯିବ ବୋଲି ପଠଉଛେଁ। ଯେ ସେଟା ମାମୁ ଗୋ। ଭକୁଆ ବନୁଛୁ ହୋ, ଆମକେ ଭକୁଆ। ତତେ ଭକୁଆ ବନୁଛ ନାଇଁ କେଁ? ଇଟା ଭକୁଆ କଥା ନାଇଁ ସେ। କାହାର ଅଛେ ଇଟା? ଗୁଟେ ଗୁଟେ କରି କହୁଛେଁ। ହଁ। ଏକାଦଶ ମୁଣ୍ଡ, 22 ନୟନ, 18ଟି ଜିଭ୍ୟା, ଛଅ ଗୋଟି କର୍ଣ୍ଣ। ଇ ଏକାଦଶ ମୁଣ୍ଡ ବୋଲେ କେତେଟା ଏକାଦଶ ବୋଲସନ୍? ଏକାଦଶ ବୋଲେ 11ଟା ମୁଡ଼କେ। 11ଟା ମୁଡ଼କେ। ହଁ। ଆର୍ 22 ନୟନ ବୋଲେ 22ଟା। 22 ନୟନ ବୋଲେ 22ଟା ଆଖି। ଆର୍ 18ଟି ଜିଭ୍ୟା। 18ଟି ଜିଭ୍ୟା ବୋଲେ 18ଟା ଜିଭ୍। 18ଟା ଜିଭ୍ ଅଛେ। ହଁ। ଇଟା ଡାଉଟ ନିଶ୍ଚୟ ଲାଗବା ଗୋ। ହଁ। 22 ଲୋକର ତୁମର ଦୁଇ ଦୁଇଟା। ଆର୍ ଛଅଟା କାନ, ହେତେ ନାକ କାନ ଯେ ଅଛେ ଗୋ ମା, ମୋର୍ ଛଅଟା କାନ ଗୁଟେ। 11 ଦୁଣେ 22 ହେଲା। ହଁ। ଇ କେନ୍ତା କରି 11ଟା ବେଲେ 22ଟା, 11ଟା ଜିଭ୍ ହେବାର କଥା। ହଁ। 18ଟା କେନ୍ତା କରି ହେଲା କହେ? ହେଲା। ହେଲେ ବାବୁ, ଏକାଦଶ ମୁଣ୍ଡ, 22 ନୟନ, 18ଟି ଜିଭ୍ୟା, ଛଅ ଗୋଟି କର୍ଣ୍ଣ। ଯେତେବେଲେ ବିଷ୍ଣୁ ଭଗବାନ ଅନନ୍ତ ଶୟନେ ଶୋଇଛନ୍, କ୍ଷୀର ସାଗରରେ ଅନନ୍ତ ଶଯ୍ୟାନେ ଯେନ୍ ଶୋଇଛନ୍, ହଁ। ସପ୍ତ ଫେଣେ ନାଙ୍ଗର ତାର ମୁଡ କେତେଟା? ସାତଟା। ସାତଟା ମୁଡ। ଆର୍ ବିଷ୍ଣୁଙ୍କର ଗୁଟେ। ଆଠଟା ହେଲା। ତାପରେ ଲକ୍ଷ୍ମୀର ଗୁଟେ। ନଅଟା। ତାପରେ ସରସ୍ୱତୀ ସମସ୍ତଙ୍କର କଣ୍ଠେ ଅଛନ୍। 10ଟା ହେଲା। ତାଙ୍କର ବାହନ କେତେଟା ହେଲା? 11ଟା ହେଲା। ହଁ। ଏକାଦଶ ମୁଣ୍ଡ, 22 ନୟନ। ୟେସ୍। 18ଟି ଜିଭ୍ୟା, ଛଅ ଗୋଟି କର୍ଣ୍ଣ। 18ଟା ଜିଭ୍ କେନ୍ତା କରି ହେଲା ଗୋ? 18ଟା ଜିଭ୍ କେନ୍ତା କରି ନାଇଁ ହେଲା? ହଁ। ସାପ ମାନଙ୍କର ଜିଭ୍ ଯୁଡ଼େ ଥିସି। ହଁ, ସେଟା ଥିସି ଯେ। ମାନେ ଯୁଡ଼େ ଥିସି ବୋ। ହଁ, ବୋଇଲେ ସାତ ଦୁଣେ କେତେ? 14। ଆର୍ ବିଷ୍ଣୁଙ୍କର ଗୁଟେ, ସରସ୍ୱତୀଙ୍କର ଗୁଟେ, 16। ଲକ୍ଷ୍ମୀଙ୍କର ଗୁଟେ, 17। ହଂସର ଗୁଟେ, 18ଟା। ହେଲା କେଁ ଗୋ? ପିଲା, ଟୋପୋ, ଟୋପୋ, ଖା ପେ ଖା ଲଗେଇ ଦଉଛେ। ହଁ, ହଁ, ହଁ। 18ଟି ଜିଭ୍ୟା, ଛଅ ଗୋଟି କର୍ଣ୍ଣ। କର୍ଣ୍ଣ। କାନ୍ କେନ୍ତା କରି କମ୍ ହେଇଗଲା? କେନ୍ତା କରି କମ୍ ହେଲା? କେନ୍ତା କରି କମ୍ ନି ହେବା? ହଏ ବୋଇ, ସାପ ମାନଙ୍କର କେବେ କାନ୍ ନେ ଏନ୍ତା ପର୍ଦା ଅଛେ କେଁ? ନାଇଁ, କଣାଟେ ଅଛେ। କଣା ନେ ରନ୍ଧ୍ର ନେ ଶୁନସନ୍। ବିଷ୍ଣୁଙ୍କର ଯୁଡ଼େ, ଲକ୍ଷ୍ମୀଙ୍କର ଯୁଡ଼େ, କେତେ? ଚାରଟା। ସରସ୍ୱତୀଙ୍କର ଯୁଡ଼େ। ହଂସର ନାହିଁ। ସେ ହଂସଟା ବି ନି ନା, କି ସେ ସାପଟା ବି ନି। ହଁ। ଏକାଦଶ ମୁଣ୍ଡ 22 ନୟନ, 18ଟି ଜିଭ୍ୟା ଗୋ ଛଅ ଗୋଟି କର୍ଣ୍ଣ, 18ଟି ଜିଭ୍ୟା ଗୋ ଛଅ ଗୋଟି କର୍ଣ୍ଣ। ଏ ତାର ରୂପ ଦେଖି ଗାବୁ ଧନ୍ୟ ଗୋ ଦୂତୀ ଚାର ବହନ। କର ଯୋଡ଼ି ପଶୁଛି ଶରଣ ଗୋ ଦୂତୀ ଚାର ବହନ। ବେଲେ କୃଷ୍ଣଙ୍କର ପୋଷ୍ଟ ଅଫିସ କେନ୍ଟା? ହଁ। ଆର୍ ତାଙ୍କର ମଥୁରାନେ ତ କୃଷ୍ଣ ଜନ୍ମ ହେଲେ, ତାଙ୍କର ଜନ୍ମ ସ୍ଥାନ ହେଲା ଯେ ମଥୁରା। ଆର୍ ଗୋପପୁର ନେ ଯାଇକରି ବଢ଼ଲେ, ଗୋପପୁର ନେ ହେଲା ଯେ ତାଙ୍କର ସେଟା ହେଲା ଯେନ୍ ଜନ୍ମ ସ୍ଥାନ, ଆର୍ ସେଟା ପାଳନ ସ୍ଥାନ। ସେ ପାଖେ ପାଲିଛନ୍ ମା ଯଶୋଦା, ଯଶୋଦା ନନ୍ଦରାଜା କରି ଆମକୁ ପାଲିଛନ୍, ଆର୍ ଦେବକୀ ଆର୍ ବସୁଦେବ କରି ଜନ୍ମ କଲେ। ବେଲେ ତାଙ୍କର ପୋଷ୍ଟ ଅଫିସ ହେଲା ବୃନ୍ଦାବନ। ବୃନ୍ଦାବନରେ ସବୁ କିଛି ହେସି। ହଁ, ହଁ, ବୃନ୍ଦାବନ। ବୃନ୍ଦାବନ ହେଲା ପୋଷ୍ଟ ଅଫିସ, ଆର୍ ନିଜର ଗାଁ ହେଲା ଗୋପପୁର। ଆର୍ ଯେନ୍ଟା ଆମେ ଜନ୍ମ ହେଇଛୁଁ, ସେଟା ହେଲା ମଥୁରା। ମଥୁରା, ବୃନ୍ଦାବନ ଏବଂ ଗୋପପୁର, ଏ ଭିତରେ ତାଙ୍କର ପୋଷ୍ଟ, ପଞ୍ଚାୟତ, ଥାନା ଏତ୍କି ଅଛି। ହଁ, ହେଲା ଗୋ, ହେଲା ବୋଲୁଛେଁ ଯେ ଗୁଟେ କଥା ଗୋ। ହଁ, ହଁ, ହଁ। ଅଛେ, ଅଛେ। ହଁ। ଅଛେ। ମାମ ବିପରୀତ ର ସମାନ ଗୋ।